ନୂଆ ନୂଆ ହେଇଛେ ଖୁଲା ୟୁଟ୍ୟୁବ୍ ଚ୍ୟାନେଲ୍ ଆମର୍, ଲାଇକ୍ ସବସ୍କ୍ରାଇବ୍ କରବେ ନିଶ୍ଚୟ, ପାଇବେ ନୂଆ ଖବର। ଶୁନମା ଇହାଦେ ନୂଆ ଖବର, କେନ୍ତା ଚାଲିଛେ ଗାଡ଼ି ମଟର। NH ରୋଡ଼େ ଟ୍ରକ୍ ତ ଗାଁ ଗହଲିରେ ଟ୍ରାକ୍ଟର। 100 ସ୍ପିଡ଼ରେ ଯାଉଥିସି NH ରୋଡ଼େ ଟ୍ରକ୍, ନିଜର୍ ପାଖୁ ହାତେ ଛାଡ଼ସି, ଜୀବନ କରସି ଧକ୍। ଗୁଟେ ପରେ ଗୁଟେ ଚାଲିଥିସି ସବୁବେଲେ ଗାଡ଼ି, ଇଆଡ଼େ ସିଆଡ଼େ ହେବୁ ଯଦି ତୋର୍ ଦିହେଁ ବି ଯିବା ମାଡ଼ି। ପାଖେ ଯାଉ କି ଦୂରୁ ଯାଉ, ରୋଡ଼ ଯାଏସି ଦନକି, ପାଖ୍କି ଆସି ହର୍ନ ମାରିଲେ ନିଜେ ପଡ଼ବୁ ଚମକି। ମଦ ପାଏନ୍ ପିଇ ଚଲଉଥିସନ୍ ଡ୍ରାଇଭରମାନେ ଗାଡ଼ି, ଜାନି ଜାନି କେଁ ପାଖେ ରହେବୁ, ରହେବୁ ଦୁଇ ହାତ ଛାଡ଼ି। ବାଇକ୍ ଧରି NH ରୋଡ଼େ ନାଇଁ ମାରବୁ କଟ୍, ହିରୋ ଦେଖେଇ ହେବୁ ଯଦି ପିଟି ନେବା ତୋତେ ଟ୍ରକ୍। ଗାଁ ଗହଲି ବଢ଼ା ଡେଞ୍ଜର, ଯାଉଥିଲେ ଟ୍ରାକ୍ଟର, ଇ ଆଜିକାଲି ନାଇଁ ମାନବାର୍ 17 ବର୍ଷିଆଟେ ହେବା। ଆଗ୍କେ ପଛକେ ଭାବବାର୍ ନାଇଁ, ଚଲଉଥିବେ ଟ୍ରାକ୍ଟର, ଲୋକ୍ ଦେଖିଲେ ଉତ୍ସଦ ହେଇ ମାରୁଥିବା ଆକ୍ସିଲେଟର। ମଝା ଛିଟେ ଗାଡ଼ିର୍ ବଇଛେ ଟୁରା, ବ୍ରେକ୍କେ ନାଇଁ ପାଏ ଗୋଡ଼, ଉସଦ ହେଇ ବାବୁ ଛାଡ଼ୁଛେ ଗାଡ଼ି, କାଣା ଦେଖୁ ତାର୍ ତୋଡ଼। ଗାଁ ଗହଲି ମଝାର୍ ଖୁଲି ଦୌଡ଼ଉଥିବା ଟ୍ରାକ୍ଟର, ନିଜର୍ ମନେ ଭାବୁଛେ ଟୁରା, ମୁଇଁ ଗୁଟେ ହେବି ଡ୍ରାଇଭର। ଗାଁ ଗହଲି ଯାଉଛେ ଚଲି, ନାଇଁନ କାଗଜ ପତର, ପୁଲିସ୍ ଧଇଲେ ଭର୍ତ୍ତି ନେବା ଟ୍ରାକ୍ଟର ସାଙ୍ଗେ ଡ୍ରାଇଭର।